ଜୁହାର, ଜୟ ମା ମାଣିକେଶ୍ୱରୀ। ଇ ସଣ୍ଡେଟା କେନ୍ତା କଟିଥିଲା ମୋର୍ ଡେଲି ଲାଇଫରେ, ଚାଲନ୍ ଦେଖମା ଇ ଭ୍ଲଗ୍‌ରେ। TWENTY, 20। Very good. 25ର? ସୋ, ମୁଇଁ ଇଟା 12ଟା ସୁଦ୍ଧା ବାହାରି ପଡ଼ିଛେ ଭବାନୀପାଟଣାକେ ଉତ୍କେଲାରୁ। ଇ ସଣ୍ଡେରେ ମୁଇଁ ମୋର୍ ଘରେ ନାଇଁ ରହିପାରି। ଦେଖନ୍, କେତେ ଭୟଙ୍କର ଆକ୍ସିଡେଣ୍ଟ ଗୁଟେ ହେଇଛେ, ଯେନ୍ଟା କି ପଛଆଡ଼େ ବୁଲେଟ୍ ବି ଗୁଟେ ପିଟି ହେଇକରି ରହିଯାଇଛେ, ଆଉ ଟ୍ରକ୍ ତ ପୁରା ସାମ୍ନା ଆଡ଼େ ପୁରା ଚେପ୍ଟା ଲେପ୍ଟା ହେଇଯାଇଛେ। ଇ ଆକ୍ସିଡେଣ୍ଟଟା ଅଶୋକ ଲେଲ୍ୟାଣ୍ଡ ଭବାନୀପାଟଣା ପାଖେ ହେଇଛେ। ଯେତେ ଏଜ୍ ବଢୁଛେ, ସେତେ କାମ୍ ବି କରବାର୍ ପଡୁଛେ, କାଏଁ ଯେ କି ଏବେ ଯଦି ନାଇଁ କର୍ମା ବେଲେ ଫ୍ୟୁଚର୍ କେନ୍ତା କରି ସୁଧରିବା? ତ ମନ୍ ମନେଇ କରି ଦାୟିତ୍ୱ ପୂରଣ କରବାର୍ ହଉଛେ। ଇ ଫାଟକ୍ ପାଖେ ରିପେୟାରିଂ କାମଟା ଚାଲିଛେ ଯେ ୱାନ୍ ୱେରେ ଗାଡ଼ି ମାନେ ଆସା ଯା ହଉଛେ, ଇଆଡୁ ବି ଆଉ ସିଆଡୁ ବି। ଆଉ ଗଣପତି ବାପାଙ୍କର ମୂର୍ତ୍ତି ନେବାର୍ ଦେଖବାର୍ କେ ଇନ ମିଲିଥିଲା। ଆଗକେ ଆସୁଛେ ପଶ୍ଚିମ ଓଡ଼ିଶାର ମେନ୍ ପରବ୍ ନୂଆଖାଇ, ତ ହେଥିର୍ ଲାଗି ସମ୍ବଲପୁରୀ ଡ୍ରେସଟା ଆଣିକରି କଲେଜ ଛକ୍ ପାଖେ ଜୋରଦାରରେ ସେଲ୍ ଚାଲିଛେ। ଛୋଟ ଛୁଆରୁ ଆରମ୍ଭ କରି ସମସ୍ତ ଏଜ୍‌ର ଅଛେ, ଆଉ ଲେଡିଜ୍ ମାନଙ୍କର ଲାଗି ବି ଆଭେଲେବଲ୍ ଥିଲା। ମୁଇଁ ଟିକେ ଦେଖାଦେଖି କଲି, ଆଉ ମତେ ଟିକେ ପସନ୍ଦ ନାଇଁ ଲାଗଲା ଯେ ମୁଇଁ ପଳେଇ ଆସିଲି। ପଇସା ଟିକେ ସର୍ଟ ଅଛେ ଯେ ମୁଇଁ ଇଟା ଆଜି ନନଭେଜ୍ ତ ନାଇଁ, ଭେଜ୍ ଆଇଟମ୍ ଖାଉଛେ। ଆଉ ସେଟା ଫିର୍ ଇ ହୋଟେଲରେ ମିଲସି 50 ଟଙ୍କାରେ ମିଲ୍ସ। ଆଉ ସେଟା ଫିର୍ ଠିକ୍ ଅଛେ କ୍ୱାଲିଟି, ଆଗରୁ ବି ଇନ ଖାଇ ସାରିଛେ, ତ ଇନକେ ମୁଇଁ ପଳେଇ ଆସିଲି। ଆଉ ଭୋକ୍ ବି ହେନ୍ତା ଲାଗୁଥାଏ, ତ ଖାଇ ଖୁଆ ଦେଲି। ଇ ହୋଟେଲରେ ପ୍ରାୟ ଭେଜ୍ ହିଁ ବନା ଯାଏସି, ଆଉ ଭେଜ୍‌ରେ ଦାଲି ଦେସନ୍, ଆରୁ ଭଜା, ଶାଗ୍ ଟିକେ, ଆଉ ଆଲୁ ଭର୍ତ୍ତା, ଆଉ ଚଣା ଫ୍ରାଏ। ଟୋଟାଲ ଆଇଟମ୍ ଭିତରୁ ବନ୍ଧାକୋବି ପତ୍ରର ତରକାରୀଟା ଭଲ୍ ଲାଗିଥିଲା, ପୁରା ସ୍ପେଶାଲ ଥିଲା ଆଜିର ଲାଗି। ସେକେଣ୍ଡ ଟାଇମ୍ ବି ଭାତ ଦେଲେ ଆଉ ଦାଲି ଦେଇଥିଲେ, ତ ମୁଇଁ ସବୁ ଖାଇ ଖୁଆ ସାରଲି ଏଇଟା। ପେମେଣ୍ଟ ବିଲ୍ କଥା ଆସଲା ବେଲକେ କ୍ୟାଶ୍ ତ ମୋର୍ ପାଖେ ଟିକେ କମ୍ ଅଛେ, ତ ମୁଇଁ ଏଇଟା UPI କଲି ଆଉ ସପ୍ ଆଉ କାଣା ମିଶ୍ରି ଖାଉଛେ ଏଇଟା। ଇ ରୁଟ୍‌ରେ ପ୍ରାୟ ହୋଟେଲ ମାନେ ଆଭେଲେବଲ୍ ଅଛେ ଚାର୍ ପାଞ୍ଚଟା। ଆଉ ମୋର୍ ଆର୍ ଗୋଟେ ଇମ୍ପୋର୍ଟାଣ୍ଟ କାମ ଥିଲା କି ପାର୍ସଲଟା ବି ଦୁକାନକେ ପଠାବାର ଥିଲା, ତ ମୁଇଁ ଏଇଟା ଆସିଛେ ବସ୍ ଷ୍ଟାଣ୍ଡକେ, ଭବାନୀପାଟଣା ବସ୍ ଷ୍ଟାଣ୍ଡକେ। ଆଜି ପୁରା ମାନେ ଲୋକ୍ ବଢ଼ିଆ ଗ୍ୟାଦରିଂ ଅଛନ୍, କାଏଁ ଯେ କି ଆଜି ଷ୍ଟୁଡେଣ୍ଟ ମାନକେ ସ୍କୁଲ ଆଉ କଲେଜ ମାନକେ ହଷ୍ଟେଲରୁ ସେମାନକେ ଲିଭ୍ ମିଲିଛେ ଆଉ 10 ଦିନର ଲାଗି ସେମାନେ ଗାଁକେ ଯାଉଛନ୍। ତ ପ୍ରାୟ ଫାଷ୍ଟ ବସ୍ ଆମରଟା ପଳେଇ ଯାଇଥିଲା ନା, ଆଉ ଫାଷ୍ଟ ବସ୍ ବହୁତ ଭିଡ଼ ଥିଲା। ତାପରେ ଛୁଆମାନେ ସେକେଣ୍ଡ ବସ୍ ଲାଗି ବି ଜଗିଛନ୍, ପ୍ୟାରେଣ୍ଟସ୍ ମାନେ ବି ଜଗିଛନ୍। ଆଜିର ପାଗ ବି ଟିକେ ମଡରେଟ୍ ଥିଲା, ତ ଏତେ ଖରା ବି ନାଇଁ ସେ ଆଉ ବର୍ଷା ବି ନାଇଁ ପଡୁଥାଇ, ମିଡିୟମ ପାଗ ଥିଲା ଏଖା। ଆଉ ଆମର ବସ୍ ଷ୍ଟାଣ୍ଡକେ ତ ଆପଣମାନେ ନିହାତି ଆସିଥିବେ। କଳାହାଣ୍ଡି ବସ୍ ଷ୍ଟାଣ୍ଡ ଆମର କଳାହାଣ୍ଡିର ଘୁମରାକେ ରିପ୍ରେଜେଣ୍ଟ କରସି, ଟୋଟାଲ ତାର ଲୋଗୋଟା, ଛାତଟା। ଆଜି ବସ୍ ଟିକେ ଅଧିକା ଲେଟ୍ କଲା, 2:30ରେ ଛାଡ଼ବା କଥା, ଆକ୍ଚୁଆଲି ପାଖାପାଖି 3 ବାଜିଗଲା। କିଛି କାରଣ ଥିଲା ବୋଧେ, ନିହାତି ତ କାରଣ ଥିବା, ଆଉ ସେ ଭିତରେ ବସ୍‌ର ରିପେୟାରିଂ ମାନେ ପ୍ରାୟ ରହିସି ଏକା। ଲକ୍ଷ୍ମୀ ବସ୍ ମାନକେ ଫିମେଲ କଣ୍ଡକ୍ଟର ମାନେ ବି ଅଛନ୍, ଯେନ୍ଟା କି ଓମେନ୍ ଏମ୍ପାୱାରମେଣ୍ଟକେ ରିପ୍ରେଜେଣ୍ଟ କରୁଛେ। ଭଲ୍ ଲାଗଲା ଦେଖିକିନା, ଲେଡିଜ୍ ଲୋକ୍ ବି ଏବେ କଣ୍ଡକ୍ଟର କାମ କରୁଛନ୍ ଆମର୍ କଳାହାଣ୍ଡି ନେ। ଆମର୍ ଅଞ୍ଚଳର ଲୋକମାନେ ପ୍ରାୟ ତାଙ୍କର୍ ଛୁଆମାନକେ ହଷ୍ଟେଲରେ ଛାଡ଼ୁଥିସନ୍ ଆଉ ସେମାନକେ ଏଇଟା ଆଣି ଆସିଛନ୍ ଯେ ତାଙ୍କର୍ ସାଙ୍ଗେ ମିଳାମିଶା କଲି। ଫିର୍ ବି ଟିକେ ବୋର୍ ଲାଗୁଥାଏ ଏଖା, କାଏଁ ଯେ କି ଟାଇମ୍ ଟିକେ ଅଧିକା ଇନ ୱେଟିଂ କରବାର୍ ପଡ଼ିଥିଲା। ଆମର୍ ରାମପୁରିଆ ବସ୍ ଯେନ୍ତା ଲାଗଲା, ଦେଖନ୍ କେନ୍ତା ଭିଡ଼ ଚାଲିଛେ। ପ୍ରାୟ ଷ୍ଟୁଡେଣ୍ଟସ୍ ମାନେ ଅଛନ୍ ଆଉ ଯାତ୍ରୀମାନେ ତ ରହେସନ୍ ଏଖା। ଆଉ ଆଗକେ ଗଣେଶ ପୂଜା ଅଛେ ଯେ ଦେଖନ୍, ଲଗେଜ ମାନେ ବି ନେବାର୍ ଲାଗି ଆସିଥିଲେ ଷ୍ଟୁଡେଣ୍ଟସ୍ ମାନେ। ପରେ ମୁଇଁ ଇଟା ଯାଇଛେ ମୋର୍ ଦିଦି ଆଉ ଜିଜି ଘରକେ, ଆଉ ଇଟା ମୋର୍ ଭାଞ୍ଜି ଅଛନ୍। ଇଟା ଆକ୍ଚୁଆଲି ମୁଇଁ ଆସିଛେ ପରଦେଶୀ ପଡ଼ା। FIVE, 5। 5। TEN, 10। TY। Y। 80। 80। 99ର କହି ଦେଖ। 99। 5। N। ହଁ। ଭାଞ୍ଜି ସାଙ୍ଗେ ଟିକେ ତାକର୍ ଷ୍ଟଡିକେ ନେଇକରି ଟିକେ ଡିସ୍କସ୍ ହେଇଥିଲା ଆଉ ବଢ଼ିଆ ଲାଗିଥିଲା। Tiger. National father. National. ନା ଦେ, କ୍ୟୁଟି ଆନିମଲ୍। କାଁ କାଜି କି ଡଲଫିନ୍ ଲେଖା ହେଇଛେ। ରାସ୍ତା ଉପରେ ବସ୍ ଠିଆ ହେଇଯାଇଛେ, ଆଉ ଆମକେ ଯିବାର ଲାଗି ଅସୁବିଧା ହଉଛେ, ତ ଆମକେ ଟିକେ ଇନ ଅଟକିବାର ପଡ଼ଲା। ଆଉ ଏଇଟା ହଉଛେ ଡେଲି ମାର୍କେଟ, ଆଉ ଆଗକେ ଅଛେ ଷ୍ଟାଚୁ ଛକ୍, ଏ ସେଣ୍ଟରରେ ଗଣେଶ ପୂଜା ହବାର ଆଉ ଡେକୋରେସନ ଚାଲିଥାଏ। ରିଟର୍ନ କଲା ବେଲକେ ମୁଇଁ ଦର୍ଶନ ପାଇଛେ ଗଣପତି ବାପାଙ୍କର ବହୁତ ବଡ଼ ବିଖ୍ୟାତ ମୂର୍ତ୍ତି। ଖୁସି ଆର୍ ଆନନ୍ଦରେ ବାପାଙ୍କର ମୂର୍ତ୍ତିକେ ନଉଛନ୍ ଗାଡ଼ିରେ। ଭ୍ଲଗ୍‌ଟା କେନ୍ତା ଲାଗଲା? ଯଦି କେନ୍ ପାର୍ଟ ଆପଣକେ ମଜାଦାର ଲାଗିଛେ ବୋଲେ ସିଓର ମେନସନ୍ କରବେ ଆଉ ଲାଇକ୍, କମେଣ୍ଟ, ସେୟାର ସିଓର କରବେ ଆଉ ଫଲୋ ବି।